ହାଇ ଗାଇସ୍, welcome କରୁଛେଁ ଫେର୍ ଥରେ ଗୁଟେ ନୂଆ ରୋଷ୍ଟ ଭିଡିଓରେ। ତ ଆଜି କେନ୍ ଉପରେ ରୋଷ୍ଟ ହେବା, କାଣା ହେବା, ଯେନ୍ଟା ଜାନି ପାରିଥିବ ଥମ୍ବନେଲ୍ ଦେଖିକିନା। ତ ଦେଖ, ସମ୍ବଲପୁରୀ ଇଣ୍ଡଷ୍ଟ୍ରି ଗୁଟେ ଆଡ଼େ, ଓଡ଼ିଆ ଇଣ୍ଡଷ୍ଟ୍ରି ଗୁଟେ ଆଡ଼େ, ଦୁଇ ଜଣର ଭିତରେ ଏବେ ଝଗଡ଼ା ଚାଲୁଛେ। ଝଗଡ଼ା କେନୁ ଆରମ୍ଭ ହେଇଛେ? ଝଗଡ଼ା ଆରମ୍ଭ ହେଇଛେ ମୁଭିରୁ। କେନ୍ ମୁଭି? ଆମର ମାଇଣ୍ଡ ଗେମ୍ ଆରୁ ଇଆଡ଼େ ରାମ। ତ ରାମ ଦେଖ, ରାମ ମୁଭିକେ ଆମର ପଶ୍ଚିମ ଓଡ଼ିଶାରେ ଚଲେଇ ନାଇଁ ଦେଲେ ବୋଲି ସେମାନେ ଆମର ସାଙ୍ଗେ ଝଗଡ଼ା କରୁଛନ୍। ଆର୍ ମାଇଣ୍ଡ ଗେମ୍ ହଉଛେ ସେମାନଙ୍କର ଲାଗି ରିଜନ୍, ଯେନ୍ଟା କି ଓଡ଼ିଆରେ ଡବଲିଂ ନି ହେଲା, ଆମର ସମ୍ବଲପୁରୀ ଲାଙ୍ଗୁଏଜରେ ହେଲା। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ଆମେ ଗୁଟେ କ୍ଲିପ୍ ଦେଖିନେମା ରାନୀ ପଣ୍ଡା ମ୍ୟାମ୍ଙ୍କର। ତ ପହଲା କ୍ଲିପ୍ ଦେଖ, ତାପରେ ଭିଡିଓ ଇନୁ ଇନୁ ଷ୍ଟାର୍ଟ ହେବା। ତ ଭିଡିଓ ଲାଷ୍ଟ ତକ୍ ଜରୁର ଦେଖ, ଆର୍ ଭିଡିଓ ଯଦି ଭଲ୍ ଲାଗଲା ବୋଲେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ତ ଚାଲ, ପହଲା କ୍ଲିପ୍ ଦେଖ। ମତେ ଆଉ ସୋସିଆଲ ମିଡିଆ ଖୋଲିବାକୁ ଇଚ୍ଛା ନାହିଁ। କାହିଁ ପଚାରୁନାହାନ୍ତି? କେଁ ହେଲା ଯେ ସୋସିଆଲ ମିଡିଆ ଆକାଉଣ୍ଟ ଖୁଲବାର ଲାଗି ଏତେ ଏଟା ଲାଗୁଛେ, ଟିକେ କହ ତ। ଯେତେବେଳେ ଗୋଟେ ସୋସିଆଲ ମିଡିଆ ଖୋଲିଦେବ, ଆଉ କିଛି ନ୍ୟୁଜ୍ ନାହିଁ, ଖାଲି ଆମ ସିନେମା ଲାଇନର ଝଗଡ଼ା। ନାଇଁ, ନାଇଁ, ଆମେ କହିଥିନୁ କେଁ ତମେ ଆସ ଆର୍ ଆମର୍ ସାଙ୍ଗେ ଝଗଡ଼ା ଲାଗ ବୋଲି? ଗୁଟେ କଥା କହ, ଆମେ କହିଥିନୁ କେଁ ତମେ ଆସ ଆର୍ ଆମର୍ ସାଙ୍ଗେ ଝଗଡ଼ା ଲାଗ ବୋଲି? ତମର୍ ଏ ଜିତୁ ରାଜ ଯଦି ପୋଷ୍ଟ ନାଇଁ କରିଥିତା ବୋଲେ, ଆମର୍ ଯୋଗେ ଯୋଜୋ ଦା ବି ହେଟା ରିପ୍ଲାଏ ଦେଇ ନେଇ କିନା ଭିଡିଓଟେ ନି ବନେଇଥିତେ କି ଲାଇଭ୍ ନେଇ ଥିତେ। ହେ ପୋଷ୍ଟ କଲା ବୋଲି ତ ଲାଇଭ୍ ଆସିକିନା ଇ ଝଗଡ଼ାଟା ଏତେ ଦୂର ଗଲା। ଝଗଡ଼ାଟା କେନୁ ଆରମ୍ଭ ହେଇଛେ? କହିଛେଁ ପହଲାରୁ ବି, ମାଇଣ୍ଡ ଗେମ୍ରୁ ଏକା ଆରମ୍ଭ ହେଇଛେ। ମାଇଣ୍ଡ ଗେମ୍ ଯେତେବେଲେ ସମ୍ବଲପୁରୀରେ ଡବଲିଂ ହେଲା, ତମର୍ ପୁରା ଫାଟୁଛେ, ଜନା ପଡୁଛେ, ବୁଝଲ? ପୁରା ଏଟା ସାଫ୍ ହେଲା ନା, ଏଟା ଜନା ପଡୁଛେ। ତ ଯେତେବେଲେ ଯୋଗେ ଯୋଜୋ ଇଥି ରିପ୍ଲାଏ ଦେଲେ, ଯେନ୍ଟା କି ଜିତୁ ରାଉତକେ, ସେତେବେଲେ ସେ ବୁଢ଼ା କାଁ ବୋଲୁଛେ, ଟିକେ ଶୁନ। ଜୁନିୟର ଆର୍ଟିଷ୍ଟ ଜୋଜୋ, ତାକୁ ତ ସେକିବି, ତା ଗାଲକୁ ମାରିକି ଫୁଲେଇ ଦେବି। ତାକୁ ତ ସେକିବି, ତା ଗାଲକୁ ମାରିକି ଫୁଲେଇ ଦେବି। କାଣା କହୁଥିଲୁ କି ତୁଇ ଯୋଗେଶ ଯୋଜୋ ଦାର ତାର୍ ଗାଲ ଫୁଲାବୁ? ହଇରେ, ତୁଇ ପହେଲା ସମ୍ବଲପୁରକେ ଆ, ତତେ ତ ସେ ସମ୍ବଲପୁରର ସେ ଛୁଆମାନେ ତତେ ପିଟି ପିଟି ଲାଲ କରିଦେବେ, ବୁଝଲୁ ତ? ଆର୍ କେନେ ଲାଲ କରବେ ଯେ ହେଟା ତୁଇ ଭଲ ଭାବେ ଜାନିଛୁ। ଆର୍ ତୋର୍ ଭଲି ଆର୍ ଗୁଟେ କାଣା କହୁଛେ ହେଟା ବି ଶୁନମୁ ଆମେ, ଆର୍ ଫେର୍ ରିପ୍ଲାଏ ଦେମୁ। ତ ଶୁନୁ ପହେଲା। ପଶ କଣ ତାଡ଼ିବାର ଅଛି ତାଢ଼, ଆଉ ତମମାନେ ଯୋଉ ହରେ, ତୁଇ କାଣା ଗୁନ୍ଦ୍ରେ ହଉଛୁ? ଯା ଶୁଇ ଶୁଆ ଯା ଝୁମରି ନୁଲେ ଦେଖଲେ ଜନା ପଡୁଛେ। ତମର୍ ସେ ମାକଡ଼ିକେ ଡାକ୍, ତ ୟାର ନାଇଁ ପାରୁ ନା କିଛି କହି କୁହା। ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। କାଣା କହିଲୁ? ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। କାଣା କହିଲୁ? ସମ୍ବଲପୁରୀରେ ଯେନ୍ଟା ଡବଲିଂ ହେଲା, ଇଟା ଗୁଟେ ବୁଲସିଟ୍ ନନସେନ୍ସ ଜିନିଷ। ବୋଲେ ତୁଇ କାଣା କଲୁ ଇଟା ଦେଖ। ଏବେ ଆମେ ଯେନ୍ ଇ ରିଲ୍ସ ଦେଖନୁ, ନାଇଁ, ଇଟା ତ ତେଲୁଗୁ ଗୀତ୍ ନେ ବନିଥିଲା, ଇଟା ତ ସମ୍ବଲପୁରୀ ଗୀତ୍ ନାଇଁ ସେ। ଇନୁ ତ ଜନା ପଡୁଛେ ଯେ ପୁରା ସମ୍ବଲପୁରୀ ଗୀତ୍କେ ତୁଇ ବେଶୀ ଭଲ୍ ପାଇସୁ, ହେଥିଲାଗି ତୁଇ ସମ୍ବଲପୁରୀ ଗୀତ୍ରେ ରିଲ୍ସ ବନେଇଛୁ, ବୁଝଲୁ? ଆର୍ କାଣା କହୁଛେ, ସମ୍ବଲପୁରୀ ଗୁଟେ ନନସେନ୍ସ ଲାଙ୍ଗୁଏଜ। ଇଟା କହେବାର୍ ଲାଗି କାର୍ ସାହସ ବି ନାଇଁ ନା, ବୁଝଲୁ? ତୁଇ ତ ତୁଇ କିଏ ରେ ମାକଡ଼ି, ତୁଇ ମାକଡ଼ିଟେ, ବୁଝଲୁ? ଆର୍ କାଣା କାଣା କହିଛୁ ଦେଖମୁ କେଁ? ଆଜି ସମ୍ବଲପୁରୀ ଲାଙ୍ଗୁଏଜ ଡବ୍ ହେଲା, କାଲି ବ୍ରହ୍ମପୁରୀ ଲାଙ୍ଗୁଏଜ, ଆପଣ ବ୍ରହ୍ମପୁର ଗୋଟେ ଲାଙ୍ଗୁଏଜ ଡବ୍ କରିବେ, କୋରାପୁଟରେ କୋରାପୁଟ ଲାଙ୍ଗୁଏଜ ଡବ୍ କରିବେ, ତାହେଲେ ଓଡ଼ିଶା ରହିଲା କୁଆଡ଼ୁ? ଯେ ଯାହାର ଲାଙ୍ଗୁଏଜରେ ଡବଲିଂ କଲା, ତୋର୍ କାଣା ଫାଟୁଛେ କହ? ତୋର୍ କାଣା ଫାଟୁଛେ କେଁ? ତାର୍ ମନ୍ ଯେନ୍ଠାନେ ରସେ, ସେନେ ମଲି ଫୁଲ୍ ଫୁଲ୍ ବାସେ, ଏଟା ତ ଜାନିଛୁ। ତାକର୍ ମନ୍ ସେମାନେ କରବେ ବି, ତୋର୍ କାଣା ଯାଉଛେ? ତମ ଲାଙ୍ଗୁଏଜ ତମେ ମାନେ କ'ଣ ସମ୍ବଲପୁର ଲୋକ ଓଡ଼ିଆ ବୁଝିପାରୁନାହାନ୍ତି ନା ବ୍ରହ୍ମପୁର ଲୋକ ଓଡ଼ିଆ ବୁଝିପାରୁନାହାନ୍ତି? ତାଙ୍କୁ ଗୋଟେ ମାନେ ଡବିଂ ଦରକାର। ଏବେ ସବୁ ଫାଟ କ୍ରିଏଟ୍ କରିବା ପାଇଁ ଏଭଳିଆ ନନସେନ୍ସ ଲୋକ କେତେ ଆସିଛନ୍ତି, ଏଗୁଡ଼ାକୁ ଟୋଟାଲି। ଏବେ ଠିକ୍ କଥା କହିଲୁ କି ଆମେ ଓଡ଼ିଆ ଲାଙ୍ଗୁଏଜ ବୁଝି ପାରସୁଁ। ତୁଇ ବି ତ ସମ୍ବଲପୁରୀ ବୁଝି ପାରୁଛୁ। କହ, ନାଇଁ ବୁଝି ପାରୁଥିଲେ ରିଲ୍ସ ବନେଇଥିତୁ କେଁ? ମନର୍ ମଇନା, ଲିପସିଂ ବି ତ ମ୍ୟାଚ୍ କରୁଥିଲା, ସେ ପିଲା ଯେନ୍ ଗାଇଥିଲା, ମ୍ୟାଚ୍ କରୁଥିଲା କି ନି? ତୁଇ ବି ବୁଝି ପାରୁଛୁ, ହେଥିର୍ ଲାଗି ରିଲ୍ସ ବନଉଛୁ। ତତେ ବି ଭଲ୍ ଲାଗଲା କି ନି କହ ଲାଙ୍ଗୁଏଜ? ତ ତତେ କାଁଜି ଫାଟୁଛେ ଯେ ସମ୍ବଲପୁରୀ ଲାଙ୍ଗୁଏଜ ଗୁଟେ ନନସେନ୍ସ ଲାଙ୍ଗୁଏଜ ବୋଲି ତତେ କାଁଜି ଫାଟୁଛେ? ଆମେ ବନାମୁ, ଫିଲ୍ମ ବି ବନବା, ଯୋଗେଶ ଦା କହିଲେ ନା, ଇଟା ଭଲ୍ କଥା ହେ। ତ ଚାଲ, ଆରୁ ଆମର୍ ଯେନ୍ କାଣା ହୁଣାର ମୁହାଁ କାଣା କହୁଥିଲା ଆମ ଯୋଗେଶ ଦାକେ, ସବକେ କହିଛେ ନା, ତ ଦେଖମା ଚାଲ ସେଟା। ମାନେ ସମ୍ବଲପୁର ପ୍ରତ୍ୟେକଟି ମଣିଷଙ୍କୁ ଆମେ ସମ୍ମାନ କରୁ, ସେପଟ କଳାକାରଙ୍କୁ ସମ୍ମାନ କରୁ। କେତେବେଲେ ତମେ ସମ୍ବଲପୁରୀ ଲାଙ୍ଗୁଏଜକେ ସମ୍ମାନ ଦେଲ, ମତେ ଖାଲି ଗୁଟେ କଥା କହ। ହେ ତମର୍ ସେ ମାଗଡ଼ି ଛୁଆ ତ ସିଧା କଥା କହିଦେଲା, ସମ୍ବଲପୁରୀ ଲାଙ୍ଗୁଏଜ ଗୁଟେ ନନସେନ୍ସ ଲାଙ୍ଗୁଏଜ କହଲା କି ନି? ଆମେ ଦେଖି ବି ସାରନୁ ନା, ବୁଝଲ? ଆର୍ କହୁଛ କି ଆମେ ସମ୍ମାନ ଦଉଛୁଁ, କେତେବେଲେ ଦେଲ? ହଁ, ତୁଇ ନିଜେ ଦଉଥିବୁ, ଆର୍ ଯୋଗେଶ ଦାକେ ତ ସିଧା କଥା ଲାଗୁଛୁ ତୁଇ, ସତ୍ କହେଲେ ହେବା। ଆଉ କ'ଣ କହିଲେ, ଜିତୁ ରାଉତ କହିଲେ ଯେ ପଶ୍ଚିମ ଓଡ଼ିଶାର କଳାକାରଙ୍କୁ ସୁଯୋଗ ଦିଆଯିବନି। ଫେସବୁକରେ ପୋଷ୍ଟ ହେଇଥିଲା। ଏ ବିଲକୁଲ ସତ କଥାଟା, ସେ ପୋଷ୍ଟ କରିଥିଲେ। କାଁ କରି ଜଣେ ନାଇଁ କହବା ଯେ ଆମେ ଆରୁ ଓଡ଼ିଆ ଫିଲ୍ମ ବନାମୁ ବୋଲି? ତମେ ତ ସିଧା କଥା ଲେଖିକିନା ପୋଷ୍ଟ କରୁଛ କି ତମେ ପଶ୍ଚିମ ଓଡ଼ିଶା ଲୋକ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ କରିବ ନାହିଁ। ହେଥିର୍ ଲାଗି ସେ ରିପ୍ଲାଏ ଦେଇଛନ୍, ଆର୍ କାଣା କହିବେ? ଆଉ ମୁଁ ମୋ ପୂର୍ବ ଭିଡ଼ିଓରେ କ'ଣ କୋଉଠି କ'ଣ କହିଦେଇଥିବି, ଯଦି କାହାକୁ କଷ୍ଟ ହେଇଥିବ ସେଥିପାଇଁ ଦୁଃଖିତ। କାଣା କହିଲୁ? ପୂର୍ବ ଭିଡ଼ିଓନେ କାଣା କହିଦେଇଛୁ ଯେ ତୋର୍ ବି ସୋର୍ ନାଇଁ ନା? କି କାଏ କଷ୍ଟ ହେଲେ କାଣା? କାଣା ମଦ ମୁଦା ପିଇକିନା ଆଇଥିଲୁ କି କାଣା ଯେ ସେ ଭିଡ଼ିଓ ବନେଇଥିଲୁ? ତା ଜନା ପଡୁଛେ ଏନ୍ତା ମଦ ମୁଦାଇ ଗଞ୍ଜେ ଗୁଞ୍ଜା ଘିଚି ଦେଇକିନା ଆଇଥିଲେ, ଯାହା ପାଇଲେ ତାଣା କହିଦେଇଛୁ। ଆର୍ ଗୁଟେ ଜିନିଷ୍ ଶୁନ, ଆର୍ ଗୁଟେ ବି ସେ ଆମର୍ କହିଛନ୍ କାଣା ବୋଲି ଯେ ଟିକେ ଶୁନ। ସତରେ ଓଲିଉଡ ଇଣ୍ଡଷ୍ଟ୍ରି ଭବିଷ୍ୟତ ବହୁତ ଖରାପ ଏଇ ତ ଦେଖଲ ତ, ଇ ଭିତରେ ବୁଝି ପାରଲା ଯେ ଓଡ଼ିଆ ଇଣ୍ଡଷ୍ଟ୍ରିର କେନ୍ ହାଲ୍ ନେ ଅଛେ ଏବେ, ବୁଝଲ? ଓଡ଼ିଆ ଇଣ୍ଡଷ୍ଟ୍ରି କେତେ ତଲକେ ଗଲା ନେ, ଇ ଭିତରେ ପୁରା ସବୁ ବୁଝି ପାରୁଛେ। ଇନର୍ ପାର୍ଟ 2 ଯଦି ଦରକାର ବଲେ କମେଣ୍ଟ କର, ପାର୍ଟ 2 ବି ଆନମା। ଆର୍ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକିନା ଜରୁର ବତ। ଆରୁ ଟାଇମ୍ ତ ନି ମିଲି, ହେଥିର୍ଲାଗି ଟିକେ ସର୍ଟରେ ବନାବାକେ ପଡ଼ଲା। ତ ପାର୍ଟ 2 ଟିକେ ଲମ୍ବା କର୍ମା, ତ ହେଥିର୍ଲାଗି କମେଣ୍ଟ କର। ତ ଫେର୍ ଥରେ ଗୁଟେ ଇ ଭିଡ଼ିଓରେ ମିଲମା, तब तक के लिए टाटा, बाय बाय, टेक केयर, जय हिंद।